Hello friends, good morning. ମୋର୍ ନାଁ ହଉଛେ ଦୀପା, ଆଉ ମୋର୍ ଚ୍ୟାନେଲର ନାଁ ହଉଛେ ଦୀପା ହୋମ୍ ଫୁଡ୍ ରେସିପି। ଯେନ୍ ମାନେ ମୋର୍ ଚ୍ୟାନେଲକେ ଦେଖୁଛନ୍, ଲାଇକ୍, ସେୟାର, କମେଣ୍ଟ କରୁଛନ୍ ଆଉ ସବସ୍କ୍ରାଇବ କରିଛନ୍, ସେମାନକେ ବହୁତ ବହୁତ ଧନ୍ୟବାଦ। ଆଜି ଆମେ ମୋର୍ କିଚେନରେ ବନାମା ବହୁତ ହି ଟେଷ୍ଟି ଆଉ ହେଲ୍ଦି ରେସିପିଟେ, ସାଗୁଦାନାର କଷ୍ଟାର୍ଡ। ଆମେ ସାଧା ହିସାବେ ସାଗୁଦାନା ଖିରି ବନାସୁଁ, ନାଇଁ ହେଲେ କଷ୍ଟାର୍ଡ ବନାସୁଁ, କିନ୍ତୁ ଆମର୍ ଲାଗି ଦୁହିଟା ହେଲ୍ଦି ଏ। ହେଥିର୍ ଲାଗି ଆମେ ଦୁହିଟାକେ ମିକ୍ସ କରିକିନା ବନାମା। ଚାଲୁନ୍, କେନ୍ତା କରି ବନାମା ଯେ ଭିଡିଓ ଦେଖମା, ରେସିପି ଦେଖମା ଆଉ ଫାର୍ଷ୍ଟରୁ ଲାଷ୍ଟ ତକ୍ ଦେଖମା। ଚାଲୁନ୍। ଆଜି ଆମେ ବନାମା, ଦେଖୁନ୍, ସାଗୁଦାନାର କଷ୍ଟାର୍ଡ। ସାଧା ଦେଖବେ ବେଲେ ସାଗୁଦାନା ନାଇଁ ଖାନ୍ ବହୁତ ଲୋକ୍, ଛୁଆମାନେ ତ ବିଲକୁଲ ନାଇଁ ଖାନ୍। ବାକି ଏନ୍ତା କରି କଷ୍ଟାର୍ଡ ସାଙ୍ଗେ ମିଶେଇକିନା ଦେବେ, ଛୁଆମାନେ ଖୁସିରେ ଖାଇବେ। ଆଉ ବହୁତ ହେଲ୍ଦି ଏ। କଷ୍ଟାର୍ଡ ତ ଅଲରେଡି ସବୁ ଫ୍ରୁଟ୍ସ ପଡ଼ସି ବୋଲି ବହୁତ ହେଲ୍ଦି। ସେଟାକେ ଆମେ ଆଉ ଟିକେ ହେଲ୍ଦି କରବାର୍ ଲାଗି ସେଥିରେ ସାଗୁଦାନା ମିକ୍ସ କର୍ମା। ଚାଲୁନ୍, ମୁଇଁ କେନ୍ତା କରି ବନଉଛେଁ ଯେ ପୁରା ରେସିପି ଦେଖମା ଆମେ ଫାର୍ଷ୍ଟରୁ ଲାଷ୍ଟ ତକ୍। ଦେଖୁନ୍, ସାଗୁଦାନା କଷ୍ଟାର୍ଡ ବନାବାର୍ ଲାଗି ମୁଇଁ ଇନ ସାଗୁଦାନା ନେଇଯାଇଛେଁ ଅଧା ଗିନା ବାଗିର୍। ଇଟା ବତରେଇ ଦେଇଛେଁ, 15-20 ମିନିଟ୍ ହେଲାନ। ଆଉ ଇଟା କ୍ଷୀର ନେଇଛେଁ, ଗୁରସ୍ ନେଇଛେଁ ଅଧା ଲିଟର ବାଗିର୍। ଆଉ କାଜୁ କିସମିସ୍ ନେଇଛେଁ, କଷ୍ଟାର୍ଡ ପାଉଡର ନେଇଛେଁ ଆଉ ଚିନି ନେଇଛେଁ। ଏବେ ଚାଲୁନ୍, ଫାର୍ଷ୍ଟ ଆମେ କଷ୍ଟାର୍ଡ ବନେଇଦେମା, ତାର୍ ପରେ ସେଟା କେନ୍ତା କରି ସର୍ଭ କର୍ମା ଯେ ଦେଖମା। ଏବେ ଫାର୍ଷ୍ଟ ଆମେ କଡ଼େଇ ବସେଇଦେମା ଆଉ ଏଥିରେ ସାଗୁଦାନା ଯେନ୍ ନେଇଥିମା ସେଟାକେ ଦେଇଦେମା। ଆଉ ପାଣି ଦେମା, ପାଣି 1ରୁ 1.5 ଗ୍ଲାସ ବାଗି ଦେଇଦେବେ। ଆଉ ଏଟାକେ ଫୁଟବାର୍ ଲାଗି ଛାଡ଼ିଦେମା। ପୁରା ଯେନ୍ତା ସାଗୁଦାନା ସିଝିଯିବା, ହେନ୍ତା ଆମେ କର୍ମା। ଫୁଟବାର୍ ଲାଗି ଏବେ ଟିକେ ବେଲ୍ ଛାଡ଼ିଦେମା। ଦେଖୁନ୍, ଏବେ ଆମର୍ ସାଗୁଦାନା ହେଇଗଲାନ, କେତେ ସୁନ୍ଦର ସିଝି ଯାଇଛେ। ଦେଖୁନ୍, ପୁରା ଡାଇମଣ୍ଡ ବାଗିର୍ ଦିଶୁଛେ। ତାପରେ ଏଥିରେ ଆମେ ଯେନ୍ କ୍ଷୀର ନେଇଥିମା, ସେଟାକେ ମିକ୍ସ କରିଦେମା। ଆଉ ଫିର୍ ସେ ଫୁଟବାର୍ ଲାଗି ଦେମା ଏଟାକେ। ଏବେ ଏଥିରେ ଯେନ୍ କାଜୁ କିସମିସ୍ ନେଇଛୁଁ, ସେଟାକେ ମିକ୍ସ କରିଦେମା। ଆଉ ଚିନି ବି ଯେନ୍ ନେଇଛୁଁ, ସେଟାକେ ମିକ୍ସ କର୍ମା। ଚିନି ଆପଣ ଆପଣଙ୍କର ହିସାବରେ ନେବେ, କେତେ ମିଠା କରବେ ଯେ। ଆଉ ଏଟାକେ ଏବେ ଫିର୍ ସେ ଭଲ୍ ସେ ଫୁଟବାର୍ ଲାଗି ଛାଡ଼ିଦେମା। ଏବେ ଦେଖୁନ୍, ଆମର ଏଟା ଫୁଟବାକେ ଲାଗଲାନ। ଏବେ ଫୁଟଲା ବେଲେ ଆମେ ଏଥିରେ କର୍ନଫ୍ଲୋର ପାଉଡର, ସରି, କଷ୍ଟାର୍ଡ ପାଉଡର ନେଇଥିଲା ଯେନ୍, ସେଥିରେ ମୁଇଁ କ୍ଷୀର ଟିକେ ମିକ୍ସ କରିଦେଇଛେଁ। ଆଉ ଏଟା ତାର ଘୋଲ୍ ବନେଇ ଦେଇଛେଁ। ଏଟାକେ ଏବେ ଆମେ ଏ ଫୁଟୁଥିବାର ସାଗୁଦାନାରେ ଆମେ ପକେଇଦେମା। ପକେଇଦେଲେ ଦେଖିବେ, ଧୀରେ ଧୀରେ ଆମର୍ ଖିରିଟା ପୁରା ଗାଢ଼ା ହେଇଯିବା ଆଉ ବହୁତ ବଢ଼ିଆ କଲର୍ ହେଇଯିବା। ଦେଖୁନ୍, ପୁରା ବହଳିଆ ହେଇଗଲା ଆଉ କେଡ଼େ ସୁନ୍ଦର କଲର୍ ହେଇଗଲା ଯେ। ଏବେ ଆମେ ଟିକେ ବେଲ୍ ଲାଗି ଫୁଟବାକେ ଦେମା, ଗ୍ୟାସ୍କେ ସିମ୍ କରିଦେମା। ଆଉ 1ରୁ 2 ମିନିଟ୍ ଫୁଟିଗଲା ପରେ ଆମେ ଏଟାକେ ବନ୍ଦ କରିଦେମା। ଆଉ ଏଟାକେ ଟିକେ ବେଲ୍ ଲାଗି ଫ୍ରିଜରେ ଭରିଦେମା। ଏବେ ଇ ବାଉଲରେ ମୁଇଁ କାଢ଼ିଦେମି ସବୁ କଷ୍ଟାର୍ଡକେ। ଆଉ ଥଣ୍ଡା ହେବାର୍ ଲାଗି ଫ୍ରିଜରେ ଭରିଦେମା। ବହୁତ ବଢ଼ିଆ ବାସ୍ନା ହଉଛେ ଆଉ ବହୁତ ହି ହେଲ୍ଦି ଏ ଏଇଟା। ଏବେ ଚାଲୁନ୍ ଏଟାକେ ଫ୍ରିଜରେ ଆମେ ଭରିଦେମା। ଏବେ ଅଧା ଘଣ୍ଟା 45 ମିନିଟ୍ ପରେ ଆମର୍ କଷ୍ଟାର୍ଡ ଥଣ୍ଡା ହେଇଗଲାନ ଟିକେ। ତାପରେ ଇଥିରେ ମୁଇଁ ଯାହା ଯାହା ଫ୍ରୁଟ୍ସ ଥିଲା ମୋର୍ ଘରେ, ସେଟାକେ କାଟିକିନା ରଖିଛେଁ, ମିକ୍ସ କରିଦେମା। ଏପୁଲ, କଦଳୀ ଆଉ ଡାଳିମ୍ବ ସବୁକେ ମିକ୍ସ କରିକିନା, ଯଦି ବେଶୀ ଚିଲ୍ ନାଇଁ ଖାଇବେ ବେଲେ ଇଟାକେ ବି ସର୍ଭ କରବେ। ଆଉ ଯଦି ବେଶୀ ଚିଲ୍ ଖାଇବାର୍ ଲାଗି, ବେଶୀ ଥଣ୍ଡା ଖାଇବାର୍ ଲାଗି ଚାହୁଁଛନ୍ ବେଲେ ଇଟାକେ ଫେର୍ ଆଉ 10-15 ମିନିଟ୍ ଲାଗି ଥଣ୍ଡା କରବାର୍ ଲାଗି ରଖିଦେବେ। ଏବେ ଆମେ ଇଟାକେ ପ୍ଲେଟରେ ସର୍ଭ କର୍ମା। ବହୁତ ହି ଟେଷ୍ଟି ଏ ଆଉ ବହୁତ ହେଲ୍ଦି ଏ ଇଟା। ଛୁଆମାନେ ପ୍ରାୟ ଶାଗୁଦାନା ନାଇଁ ଖାନ୍, ଏନ୍ତା କରି ବନେଇକିନା ଦେବେ, ଦେଖିବେ ସବୁ ଛୁଆ ଖୁସିରେ ଖାଇବେ। ଏବେ ଇତାର ଉପରେ ଆମେ ଟିକେ ସୁନ୍ଦର ଦିଶବା ବୋଲି ଡାଳିମ୍ବ ମଞ୍ଜିକେ ଦେଇଦେମା ଚାରିଆଡ଼େ। ଆଉ ମଝିରେ ମଝିରେ ଚେରି ଦେଇଦେମା ଆମେ। ବହୁତ ସୁନ୍ଦର ଦିଶୁଛେ। ଦେଖୁନ୍ କେତେ ବଢ଼ିଆ ଦିଶୁଛେ ଯେ, ବହୁତ ହେଲ୍ଦି ଏଇଟା। ଛୁଆମାନେ ପ୍ରାୟ ଶାଗୁଦାନା ନାଇଁ ଖାନ୍, ଦେଖିବେ ଏନ୍ତା କରି ବନେଇକିନା ଦେବେ, ସବୁ ଛୁଆ ଖୁସିରେ ଖାଇବେ। ଦେଖିଲେ ତ ଆପଣମାନେ ଶାଗୁଦାନା କଷ୍ଟାର୍ଡ କେନ୍ତା କରି ବନାଲି ଯେ ମୁଇଁ, ହେନ୍ତା କରି ବନାବେ ଆଉ ମତେ କମେଣ୍ଟରେ କହେବେ କେନ୍ତା ଲାଗଲା ଯେ। ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ କରବାର୍ ନାଇଁ ଭୁଲବେ, ଆଉ ଯେନ୍ମାନେ ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରବାର୍ ତେ ପ୍ଲିଜ୍ ଚ୍ୟାନେଲକେ ସେମାନେ ସବସ୍କ୍ରାଇବ୍ କରିଦେବେ, ଆଉ ଏନ୍ତା ନୂଆ ପୁରୁଣା ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲରେ କନେକ୍ଟ ରହେବାର୍ ଲାଗି ସେମାନେ ସବସ୍କ୍ରାଇବ୍ କରବାର୍ ସାଙ୍ଗେ ସାଙ୍ଗେ ପାଖେ ଥିବା ବେଲ୍ ବଟନକେ ପ୍ରେସ୍ କରବେ। ବେଲ୍ ବଟନ ପ୍ରେସ୍ କରବେ ବେଲେ ମୋର୍ ଚ୍ୟାନେଲର ସବୁ ନୋଟିଫିକେସନ୍ ଆପଣମାନେ ପାଇପାରବେ। ଫିର୍ ଦେଖା ହେମା ଆମେ ନେକ୍ସଟ ରେସିପି, ନେକ୍ସଟ ଭିଡ଼ିଓରେ। ସେତେବେଲେ ତକ୍ ଲାଗି ବାଏ ବାଏ।